ଗନ୍ଧମାର୍ଦ୍ଦନ ଗୋଟେ ସତ୍ କଥା। ରୋଲଟେ କରବ କେଁ ଆମର ଫିଲ୍ମ ଥି? ଇଟା ଗୁଟେ ଆମର ଆଉ ଗୁଟେ ପୋଷ୍ଟରର ତାର ଏଡିଟିଂ ଚାଲିଛେ। ଯାଉଛ କିନି ଆଗରୁ ବାଇକ୍ ଅଛେ ବେଲେ ବାଇକ୍‌ର ପେଟ୍ରୋଲ ଟିକେ ଚେକ୍ କରବ, କେତେ ଦୂର ଯିବା। ଜୟ ହରିଶଙ୍କର, ଜୟ ଗନ୍ଧମାର୍ଦ୍ଦନ, ଜୁହାର ମୋର୍ ଭାଇ ଦାଦା, ନାନୀ ବହେନ ମାନେ। ଜୟ ଶ୍ରୀରାମ, ଜୟ ହନୁମାନ, ଜୟ ହରିଶଙ୍କର ବାବା କି ଜୟ, ଗନ୍ଧମାର୍ଦ୍ଦନ। ଆମେ ସମ୍ପର୍କୀୟ ଭୁକା ସୁତାର। ଆମେ ସବୁ ସେ ଫିଲ୍ମ ଭୁକା କାଁ ବୋଲତେ? ଆମେ ସମ୍ପର୍କୀୟ ଭୁକା। ଆମେ ଗନ୍ଧମାର୍ଦ୍ଦନ ଭୁକା। ଫେର୍ ଥରେ ପଲେଇ ଆନୁ ଆମେ ପିଣ୍ଟୁ ଭାଇର ଦୁକାନକେ, ଦେଖି ପାରୁଥିବ। ଆଉ ଆମର୍ ଟିମ୍ ମାନେ ଏଟା ଚାହା ଅର୍ଡର କରି ବସଲେନ, ଯେନ୍ଟା କି ଆମର୍ ଫେଭରେଟ୍। ଏ ଧଣ୍ଡାମୁଣ୍ଡ ଲାଗି ଗୋଟେ ପୋଷ୍ଟର କହିଦିଅ ଆଉ ରେଙ୍ଗାଲି ଲାଗି ଗୋଟେ। ବୋଇଲେ ଆମେ ନରସିଂହନାଥ ଯିବାର ଆଗରୁ ପୋଷ୍ଟର ଆନଲେ କି? ସେଟା ଫେର୍ ହବ ନା? ବେସ୍। ନରସିଂହନାଥ ଲାଗି ଅଲଗା ପୋଷ୍ଟର କରମୁ, ଅଲଗାଟା। ଏ ଫେର୍ ଆମର ଆଶିଷ ଦା ପଲେଇ ଆଇଲେନ। ସ୍କ୍ରିପ୍ଟ ଧରିକରି ଆଛେ, ସ୍କ୍ରିପ୍ଟ ଧରିକରି। ଆଶିଷ ଦା, ଜୁହାର ଦା, ଜୁହାର ଦା। ଜୁହାର ଦା। ଜୁହାର, ଜୁହାର, ଜୁହାର। ବସ, ବସ, ବସ। ବସ। ଦିଅ ଚା, ଦିଅ ଚା। ଇଛନ୍ ସାଙ୍ଗେ ସାଙ୍ଗେ ହଉଛେଁ। ତମର 2 ମିନିଟ୍ ଆଗରୁ। ତମେ ସନ୍ଧ୍ୟାରେ କହ। ଯେ ଭାଇ ଅନୁମାନ କରୁଛନ୍ ଗୁଟେ। କାଣା? କାଣା? ଏତେ ଦିନ ହେଲାନ ବସୁଛୁଁ, ପୋଷ୍ଟର ଉପରେ ସବୁବେଲେ ଡିସ୍କସ୍ କରୁଛୁଁ, ଫିଲ୍ମ ଉପରେ ଡିସ୍କସ୍। ଭାଇ, ଫଟା ସାର୍ଟଟେ ସବୁବେଲେ ପିନ୍ଧିକିରି। ଆରେ, ଫଟା ପ୍ୟାଣ୍ଟ ବି ପିନ୍ଧିକିରି ଆସିଛେ ଯେ। ଫଟା ପ୍ୟାଣ୍ଟ। ପ୍ରଡ୍ୟୁସର। କିନ୍ତୁ ଫଟା ସାର୍ଟ ପିନ୍ଧବାର କାରଣ ଅଛି। ଶୁଣ। ଆମର ପ୍ରଡ୍ୟୁସର, ଲକି ସାର୍ଟ ହେ, ଲକି ସାର୍ଟ ହେ। ଇ ସାର୍ଟ ଯେନ୍ ଦିନ ମୁଇଁ ପିନ୍ଧିଲି, ସେଦିନ ଲକ୍ ଟିକେ ଚେଞ୍ଜ ହେଇଯାଇଛେ। ସୁଟିଂ ଷ୍ଟାର୍ଟ ହେଲା ଦିନ ପିନ୍ଧୁଛେ। ଆର୍ ଆଜି ସେ ଗନ୍ଧମାର୍ଦ୍ଦନ ଫିଲ୍ମଟା ଫୁଲ୍ ସକ୍ସେସ୍ ଯିବାର ଲାଗି ଚାହୁଁଛେ। ଶୁଣ, ଗୋଟେ କଥା। ପୁରା ଲାଷ୍ଟ ତକ୍ ପିନ୍ଧିବି। ମନେ କିଛି ଅଛି? ଟ୍ରେଲରକେ ଏତେ ମିଲିୟନ ଭ୍ୟୁ ନି ଯିବା। ଟ୍ରେଲରକେ ଏତେ ଲୋକ୍ ମାନେ ପସନ୍ଦ କରୁଛନ୍, ଖାଲି ପଚରୁଛନ୍ ମୁଭି କେବେ ଆସବା ବୋଲି। ସବୁ ଇ ସାର୍ଟର ଦୟା। ଦୟା, ସାର୍ଟର। ସବୁ ଇ ସାର୍ଟର ଦୟାରୁ। ଆର୍ ଇ ପ୍ୟାଣ୍ଟ। ଆର୍ ଇ ପ୍ୟାଣ୍ଟ। ଆର୍ ମୋର୍ ଚପଲ ଦେଖ, କୁହାଟା। ଇଟା ଗୋଟେ ଆମର ଆଉ ଗୋଟେ ପୋଷ୍ଟରର ତାର ଏଡିଟିଂ ଚାଲିଛେ। ତ ଇଟା ଦେଖ, ଆମର କାଦାନ ବହୁତ ସାରା ଭିଡ଼ ଜାମ ହେଇଛେ, ଯେନ୍ଟା କି ଆମର ଆକ୍ଟର, କୋ-ଆକ୍ଟର ଆଉ ଆମର କ୍ରୁ ମେମ୍ବର ସଭେ ଅଛନ୍, ଦୁଇ ତିନି ଲୋକକେ ଛାଡ଼ିକନା, ଯେନ୍ଟା କି ଗୋଟେ ଆମର କୌଶଲ ଭାଇ ମିସ୍ ହେଇଯାଇଛନ୍। ଆର୍ ଆସିଗଲେନ ଆମର ବିଗ୍ ଷ୍ଟାର କମଲ ଭାଇ। ଆସ, ଆସ। Big fan sir, big fan. ଆସ, ଭିତରକେ ଆସ। ଏ ବାବା ରେ, ଫାଇନାଲି ଆମର ବ୍ୟାଡ୍ ଷ୍ଟାର ପଲେଇ ଆସଲେନ। ଆରୁ ଜୟ ଗନ୍ଧମାର୍ଦ୍ଦନ ପରେ ଆମରଟା। ଜୟ ଗନ୍ଧମାର୍ଦ୍ଦନ। ଆରୁ କାଟନା। ପୁରା। କାଣା ଗୋଟେ ନଉଛୁ ଏଇଟା? ପୁଟାଟେ ବନା ହେଇଛେ, ଭଜା ହେବା ଥବିର ଲାଗି ଖାଲି। ସତେ ହୋ? ମୁଇଁ ଆକ୍ଚୁଆଲି ସତ୍ କଥା କହୁଛେ। ଏକଲା ଏକଲା। ବର୍ଷେ ହେଲା ରକ୍ତି ନି ଖାଇବାର ବେଲେ ଏଟା ଭାଇ ଭାବଲା ଆରୁ ପୁଟାଟେ ନେସୁଁ ବେଲେ। ଓ, ଭାଇ ଥିଲେ ଭଲା, ଖେତ ତଲେ ଖଲା ନି ବଲସନ୍, ପୁରା ଆକ୍ଚୁଆଲି ହେ କି ନି? ଏ କିଏ ନି ଖଲା ନି ବଲସନ୍? ସେ ଦେଖ। ଆମେ କିଏ ଖଲା ନି ବଲସନ୍? ହଁ। ପୁରା ବିଲ୍ଡିଂ ବି ବନେଇ ଦେଲା ନା। ବିଲ୍ଡିଂ, ଖଲାରୁ ବିଲ୍ଡିଂ। ପୁରା ଖଲାରୁ ବିଲ୍ଡିଂ। ଦେଖୁଁ, କେନ୍ତା ପୁଟା ହେ ଟିକେ ଦେଖୁଁ। ସ୍ପ୍ରାଇଟ୍ ହେ ହୋ। ପିବାର, ଖାଇବାରଟା ନି ସେ, ପିବାରଟା ହେ। ଆର୍ଟିଫିସିଆଲ ପୁଟା। ଆର୍ଟିଫିସିଆଲ ପୁଟା ହେ। ଯେ ପ୍ରଡ୍ୟୁସର କିଏ ହେଲା ନା ବୋଲଛା ମୁଇଁ। ପ୍ରଡ୍ୟୁସର କିଏ ହେ ଆର୍ ଖର୍ଚା କିଏ କରସି? ସକାଲୁ ମୁଇଁ ବେଲବୁଡ଼ା ତକ୍ ଗୁଟେ କଥା କହୁଛେଁ, ଜବ ତକ୍ ଫିଲ୍ମ ହିଟ୍ ନି ହେବା, ଏଟା ମୁଇଁ ନି ଇଟା ଲକି ସାର୍ଟ ହେ, ଫେର୍ ଜାନଛ ତ? ହଁ। ଲକି ସାର୍ଟ ହେ କି ନି? ଫଟା ପ୍ରଡ୍ୟୁସର ଅଫ this programme. ପଇସା ଆମରଟା ଫଟା ପୋଷ୍ଟର ନିକଲା ପ୍ରଡ୍ୟୁସର। ଯେତେବେଲେ ତକ୍ ନିଜକେ ବି କିଛି ପ୍ରାଉଡ ଫିଲ୍ ନି ଲାଗେ, ଯେତେବେଲେ ତକ୍ ଗୁଟେ ୟୁଟ୍ୟୁବର ବି ତମକେ କହେବା କି ତମର ଭିଡ଼ିଓ ଭଲ୍ ଲାଗୁଛେ ହୋ, ତ ସକାଲୁ ସକାଲୁ ମୋର୍ ଗୁଜବମ୍ପସ ଆସିଗଲା। ଦେଖ, ଏଟା ଭାବିଦେନି ଯେ କେନ୍ଟା କି ଆମର ମହେଶ ସାର୍ ଯେନ୍ଟା କହେଲେ, ସକାଲୁ ଫୋନ୍ କଲେ ଆରୁ ତମର ଭିଡ଼ିଓ ଭଲ୍ ଲାଗୁଛେ ହୋ ବୋଇଲେ, ଇନୁ ଏକା ଜାନବ କି କେତେ ଲୋକ୍ ଭଲ୍ ଲାଗୁ, ଭଲ୍ ଲୋକ୍ ମାନକେ ଭଲ୍ ଲାଗୁ। ଆକ୍ଚୁଆଲି ନାଇଁ ଭାଇ, ମେହନତ କଲେ କି ନି କହେବେ। କଭର କରା ହେଇଛେ, ଭଲ୍ ଲାଗଲା। ପବ୍ଲିକ କେ ତ ଭଲ୍ ଲାଗ୍ବା, ଯେନ୍ ବ୍ଲଗର ମାନକେ ଭଲ୍ ଲାଗୁଛେ। ହଁ, ଯେ ଇଟା ତାକର ବଡ଼କପନ ହେ। ଗୁଟେ କଦଲି ନାଇଁ ଦେଲ କି କାଣା ଫଲ୍ ମୂଲ୍, ସେଟା କିଏ ହେ, କେନର୍ ହେ, କାଣା ହେ? ସେ ଭାଇ ଆକ୍ସିଡେଣ୍ଟ ହେଇଯାଇଥିଲା। ଆକ୍ସିଡେଣ୍ଟ ବୋଲେ ହିଟି ପଡ଼ିଗଲା, ତାର ହାତ ଭାଙ୍ଗି ଫ୍ରାକ୍ଚର ହେଇଯାଇଥିଲା। ତ ଭାବିନି ଧଣ୍ଡା ମଣ୍ଡା ଆସି ତ ଟିକେ ଭେଟି ଦେସେ ମୁଇଁ। ଆରୁ ଏଟା ଟିକେ ସେ ମୋମେଣ୍ଟଟା ଫାଷ୍ଟ କରିଦେନେ ଦେ, ଏଇଟା ମୋର ଆପ୍ଲିକେସନ। ତମର ପ୍ୟାର ହେ, ତମର ବଡ଼ପନ ହେ। ତ ଇଟା ଆମର ଗୁଟେ ଫିଲ୍ମ ରିଲିଜ ହେଲା କି ନି ହେଲା, ତାର ଆଗରୁ ଆର୍ ଗୁଟେ ସ୍କ୍ରିପ୍ଟ ପଲେଇ ଆଇଲେନ, ଯେନ୍ଟା କି ଆମର ଆଶିଷ ଧରିକିନା ପଲେଇ ଆଇଲେନ। ଆର୍ ଇଟା ଆମର ଡାଇରେକ୍ଟର ପଢୁଛନ୍, ଦେଖ କେନ୍ତା ଷ୍ଟାଇଲ ସେ। ତ ଇଟା ଆର୍ ଗୁଟେ ଫେର୍ ଆମର ମହେଶ ସାର୍ ଲାଗି ଆର୍ ଗୁଟେ ରୋଲଟେ ଆସିଗଲାନ। ଦେଖୁଛ। ଆଉ ଆମର ତ ଅଛନ୍ ପ୍ରଡ୍ୟୁସର, ଡାଇରେକ୍ଟର, ଆମର ଲିରିସିଷ୍ଟ, ସିଙ୍ଗର ସବୁ ଅଛନ୍। ଇ କଥା ଶୁନି ଶୁନି ରାତି ଆର୍ ଝୁମରା ନି ଲାଗବାର୍ ନ। ହଁ, ଆର୍ ଶୋଇ ନି ପାରନ ଆର୍ 2 ଦିନ କେ। ହଁ। ବାକି କଥା ମାର ଗୁଲି, ଯଦି ଆମର ଫିଲ୍ମର ଲାଗି କିଏ ଗୁଟେ ସାକ୍ରିଫାଇସ୍ କରିଛେ କି ନି, ସାକ୍ରିଫାଇସ୍, ସେଟା ହଉଛନ୍ ଆମର ଥବିର। ତମେ ଗୁଜରାଟ କାଇଁ ନି ଯାଇ କହ ତ? ଗୁଜରାଟ କାଇଁ ନି ଯାଇ? ଦେଖ, ଜୀବନରେ ପଇସା ତ ଆମେ ସବୁବେଲେ କମଉଛୁ। ହଁ। ବାକି ମୋର୍ ଭିତରେ ଯେନ୍ ଜଲନଟେ ଅଛେ, ନା କମାବାର। କି ମୁଇଁ ନା କମାବାର, ତାପରେ ଲୋକର ଆଗରେ ପରିଚୟଟେ ଦେବାର, ସେଟା ହେଇ ନି ପାରୁଥିଲା। ଆର୍ ଇ ଫିଲ୍ମ ଯେନ୍ଟା ଗନ୍ଧମାର୍ଦ୍ଦନ ହେଲା, ସେଥି ଲୋକ୍ ପଚରୁଛନ୍ ଯେ, "ଥବିର, ତୁଇ ଆକ୍ଟିଂ କରିଛୁ?" ହଁ। ଏତେ ଖୁସ୍ ଲାଗୁଛେ କସମ ସେ ମତେ, ସେ 50,000 ସାଲାରୀ ନ ବସିକିରି ପଉଛେଁ କେନ୍ତା ଲାଗୁଛେ। ଲୋକ୍ ମାନେ ଖାଲି ତମେ ଆକ୍ଟିଂ ଦେଖିଛନ୍, ଲେକିନ୍ ମେନ୍ କଥା ନି ଜାନବାର୍ ତମେ ସେ ଲିରିକ୍ସ ବି ଦେଇଛ, ଡାଇଲଗ ବି ଲେଖିଛ, ଆରୁ ମେନ୍ କଥା ହେଲା ସିଙ୍ଗିଂ ବି ତମେ ନିଜେ ଏକା କରିଛ। ଲିରିକ୍ସ ମୁଇଁ ଏକଲା ନି ଲେଖି, ଆମେ ଟାଙ୍ଗରେ ଗୁଟେ ବସିଥିନୁ ଆର୍ ପ୍ରୀତିଶ ଭାଇ ସାଙ୍ଗେ ଭାବି ଭାବି ଦୁଇ ଲୋକ୍ ଲେଖିଛୁଁ। ତମେ ବି କେବୁର ଲିରିସିଷ୍ଟ କଲନ? ବହୁତ ଜବରଦସ୍ତ ହେଇଛେ। ନାଇଁ, ସତ କଥା, ଆରେ ମାନେ ମୁଇଁ ଆକ୍ଚୁଆଲି ହେ ଭଏସ ଶୁନ, ଗାନା ଥବିରର ଭଏସ କାଁ ବନି, ମୁଇଁ ଖୁସ୍ ହେଇଗଲି, ବୋଇଲେ ମୁଇଁ ଖାଲି ମୁଇଁ କାଣା ଦେଖିଛେ କହେମି। ଗାନା ଷ୍ଟୋରି କହି ଦଉଛେଁ ମୁଇଁ। ହେ ଗାନା ଆକ୍ଚୁଆଲି କିନି, 10th class ବେଲେ ଗୁଟେ ମୁଇଁ ପୋଏମଟେ ଛୋଟ, ହେଟା ଭଗବାନ ଦେଇ ଦେଇଛେ ଜିନିଷଟେ। ପୋଏମ ଲେଖୁଥିନି ଆରୁ, ହଁ, ଯୋଉ ଫ୍ୟାମିଲି ବାଲା ଜିନିଷ କେ ନେଇକରି ମୁଇଁ ପୋଏମ ଆକ୍ଚୁଆଲି ଲେଖିଥିନି, ହେଲା, ହେ 10th ରେ ଥିଲା ବେଲେ। ଯେ ମତେ ସୋର ପଡଲା ଆକ୍ଚୁଆଲି, ଏନ୍ତା ହେ, ଇଏ ସବୁ ନେଇକରି, ହେଟାକେ ଥବିର ଭାଇ ସାଙ୍ଗେ ବସନୁ ଆମେ, କିଛି ଚେଞ୍ଜେସ୍ କରନୁ, ଗାନା ବନେଇ ଦେଇଛୁ। ନାଇଁ, ଥବିର ମୁଇଁ ମ୍ୟୁଜିକ୍ ବି, ଏ ବାବୁର ବି ଆର୍ ବହୁତ ଅଛି ନଲେଜ। ଖାଲି ଇଟା ସେନେ ଦେଖିଛ, ଖାଲି ନାଇଁ ସିଙ୍ଗିଂ ଆଉ ଲିରିକ୍ସ ସବୁ ଦେଖିଛ, ତାର ଆକ୍ଟିଂ ଦେଖିଛ ତ ତୁଇ। ଆକ୍ଚୁଆଲି ବାବୁଟା ବହୁତ ବଢିଆ ଗୋଟେ ଆର୍ଟିଷ୍ଟ, ପେଣ୍ଟର। ହଁ, ବେଶ, ହଁ। ଆର୍ଟିଷ୍ଟ। ହେଲା। ହଁ, ଇଟା ବି। ଶୁନ, ହଁ। ନମ୍ବର 2, ବହୁତ ବଢିଆ ମ୍ୟୁଜିସିଆନ ବି। ଇଟା ବି। ତାକୁ ଯଦି ଡ୍ରମ୍ ଧରେଇ ଦେବୁ, ଡ୍ରମ୍ ର ଏନି ଇନଷ୍ଟ୍ରୁମେଣ୍ଟାଲ ଜିନିଷ ସବୁ ବଜେଇ ଦେବା। ଗିଟାର ବି ବଢିଆ ବଜାସି। ଗିଟାର ବି ବଜା। ଗିଟାର ବି ବଢିଆ ବଜାସି। ମୁଇଁ ତାକର ସାଙ୍ଗେ ଷ୍ଟୁଡେଣ୍ଟ ଲାଇଫ ଜିଇଛେ ବୋଲେ, ଯେତେବେଲେ ଆମେ ପଢୁଥିନୁ ଗୁଟେ ଠାନେ, ହଁ। ଟେବୁଲ ଚୌକି ଭାଙ୍ଗି ଦଉଥିନୁ ବଜେଇ ବଜେଇ କରି। ମୋର ଆସାଇନମେଣ୍ଟ ଯେତେ ବି ପେଣ୍ଡିଂ ନି ହେ, ସବୁ ହିଁ ଆମେ ଟେବୁଲ ଚୌକି ସବୁ ଭାଙ୍ଗି ଦଉଥିନୁ ବଜେଇ ବଜେଇ କରି, ଆଜ୍ଞା ମାନେ ଆସିକରି ଆମକୁ ବଜେଇ ବଜେଇ କରି ଭାଙ୍ଗି ବୁଝିଲୁ? ମତେ ଝୁମରା ନି ଲାଗେ ନ। ନି, ଆକ୍ଚୁଆଲି ମୋର ଏତ୍କି ତାରିଫ। ନି, ଇଟା ଆକ୍ଚୁଆଲି ମୋର ଇନି, ଏରା ମୁଇଁ ମୋର ସତ୍ କଥା କହୁଛେଁ, ଏରା ଇଟା ମୁଇଁ +2 ଏକ୍ଜାମ ଦେଇଛେଁ। ମୋର ଆସାଇନମେଣ୍ଟ, କଲେଜର ଆସାଇନମେଣ୍ଟ ଯେତେ ପେଣ୍ଡିଂ ଅଛେ, ସବୁ ହିଁ କରିଛେ। ଯେ ମୁଇଁ କାଣା ଗୋଟେ ଶୁନିଛେଁ ତମର ପରେ। ପେଣ୍ଟିଂ ଲାଗି ବି ଗୋଟେ ଏନ୍ତା ଘଟଣାଟା ହେଇଛି, ସେଟା ଆମେ କହି ତ ନାଇଁ ପାରେ, ବାକି ଶୁନ ନ। ବହୁତ ମାଡ଼ ଖାଇଛୁ ଭାଇ। ଆର୍ ଗୋଟେ କଥା ମୁଇଁ, ଶୁନ, ଆର୍ ଗୋଟେ ମୁଇଁ କାଣା ଗୋଟେ ଶୁନିଛେଁ ଯେ ତୁମେ UPSC ବି ଟିକେ କ୍ଲିୟର କରିଥିଲ କେଁ? ଇଏ ନାଇଁ। କମଲ ଦାଦା। ନାଇଁ କରିଥି। କମଲ ଦାଦା ପ୍ରିଲିମ୍ସ କ୍ଲିୟର। ସାମ୍ନାରେ ବସିଛନ୍। ସାମ୍ନାରେ ବସିଛନ୍। ଇ ମହାପୁରୁଷ କେଁ ସେଟା? ହଁ। କମଲ ଦା UPSC prelims clear କରିଥିଲେ। ହଁ, ଆଉ ଅଛି ତାହେଲେ, ସେଟା ତ ନାଇଁ, ଇଛନ୍ ଏକା ହଉନ। ୟା ଦେଖ, ୟା ଦେଖ। କେତେ ପଢିଥିଲ, କେତେ ଷ୍ଟ୍ରଗଲ କରିଥିଲ, କେନ ଏକ୍ଜାମ ଦେଇଥିଲ, କେନ୍ତା ହେଇକରି କହ। କହ, କହ ନ। ଦେଖ, ଆମର ଗାଁ ଗୋଟେ ଛୋଟ ଗାଁ। ହଁ। ହେଲା। ଗାଁ ନା କହ, ଗାଁ ନା। ଗାଁ ସାନବାଞ୍ଜିପାଲି। ସାନବାଞ୍ଜିପାଲି କେନ୍ ଆଡ଼େ ଅଛେ? ସାନବାଞ୍ଜିପାଲି ହଉଛେ ଖପ୍ରାଖୋଲ ବ୍ଲକରୁ 18 କିଲୋମିଟର, ଘୁନସର ଜିପି। ହଁ। ହେଲା, ଘୁନସର ଜିପି ଆମର ଗାଁ 8 କିଲୋମିଟର। ତ କେନ୍ତା କାର ପଢ଼ାପଢ଼ି କଲ, କେତେ କାଣା ପଢ଼ିଛ ଆର୍ କେତେ କାଣା ସବୁ ଟିକେ କହ। ମୁଇଁ ଆମର ଗାଁରେ ଫାର୍ଷ୍ଟ ମେଟ୍ରିକ କ୍ୱାଲିଫାଇ। ମେଟ୍ରିକ? ୱାଓ, ତାଲିଟେ। ତାଲିଟେ। ହଁ। ଫାର୍ଷ୍ଟ। ତାପରେ? ତାରପରେ ମୁଇଁ, ହଁ, ଯେତେବେଲେ ଗାଁରେ 5 କ୍ଲାସ୍ ପଢ଼ଲା ପରେ, ତାପରେ ମୁଇଁ ଏକ୍ଚୁଆଲି ଯେତେବେଲେ ଆମର ସାର୍ଟେ ଆସିଥିଲେ, ହେଲା। କେନ୍ ସାର୍? ସାର୍ ହଉଛି କୁଲମଣି ଧରୁଆ, ମାଲପଡ଼ାର। ହଁ। ସେ ବୋଇଲେ ଆମର ଗାଁ ସ୍କୁଲରେ ପାଠ ପଢ଼। କିନ୍ତୁ ମାଲପଡ଼ା ତାଙ୍କର ଗାଁ। ହେଲା। ତାପରେ ମୁଇଁ ବୋଇଲି, ହଁ ସାର୍, ଆମର ଘରେ ସେତେବେଲେ ଦାଦନ ଖଟି ଯାଇଥିଲେ। ବାହାର ମାଇ। ଦାଦନ ବୋଇଲେ ଇଟ୍ ଗଢ଼ି ତାମାନେ। ହଁ, ଇଟ୍ ଗଢ଼ି। ଇଟ୍ ଗଢ଼ି, ଦେଶ, ସିଧା କଥା। ଦେଶ। ଇଟ୍ ଗଢ଼ି ଦେଶ ଯାଇଥିଲେ। ହଁ। ଦେଶ ଯାଇଥିଲେ। ହେଲା। ଯେ ଦେଶ ଗଲା ପରେ ଯେହେତୁ ଛାଡ଼ି ଦେଲେ ନା, ଯେ ସେତେବେଲେ କାଣା, ଯେତେବେଲେ ପଢୁଥିଲି, ଯେତେବେଲେ 5 କ୍ଲାସ୍ ପଢୁଥିଲି, ତ 5 କ୍ଲାସ୍ ପାସ୍ କଲେ ସିନା ଯିମି। ତ ମ୍ୟାଥ୍ ଆର୍ ଇଂଲିଶ ସାର୍ ଦଉଥିଲେ। ସାର୍ ଆରେ ଦେବେ କି ନି? 2 ମିନିଟ୍ ନି ହେଇଯାଏ, ପୁରା ଆନ୍ସର୍ କରିଦିଏ। ସେ ମୋର୍ ଆନ୍ସର୍ ରାଇଟିଂ ଦେଖି ଦେଖି ସାର୍ କହିଲେ, "ମାଲପଡ଼ା ସ୍କୁଲରେ ପଢ ଆଉ। ହେଲେ ଏଣ୍ଟ୍ରାନ୍ସ କ୍ୱାଲିଫାଇ କରୁ।" ମୁଁ ନୋ ଡାଉଟ୍ କହିଦଉଛେ, ହେଲା, ତୋକେ ତ 2 ମାସ ପଢିଦେ, ସିଓର ଏଣ୍ଟ୍ରାନ୍ସ କ୍ୱାଲିଫାଇ। ସେନ ମୁଇଁ ଯେତେବେଲେ ଏଣ୍ଟ୍ରାନ୍ସ ଦେଇଗନି, ହେଲା, ଯେ 6000 ପିଲାକେ ଦେଖିଲି। 6000? 6000। ହଁ। ହେଲା, ମୋର୍ ଲାଇଫରେ ବିଲିଭ୍ ନି କରିଥି। ଭାବି ନି ପାରୁଥିବ କି ଏତେ ଭିତରେ କାଣା ଗୋଟେ ପାଏମି ବୋଲି। ହେଲା, 6000 ପିଲାକେ ଯେତେବେଲେ ସେନ ଦେଖିନି, ତାପରେ ଭିତରେ ଗନି, ମୁଇଁ ଆକ୍ଚୁଆଲି ଭକୁଆ ହେଇଗଲି। ପୁରା ଭକୁଆ। ହଁ। ଦେଖିକରି ତାମାନେ। ଠିକ୍ ଅଛି, ନି ଦେଖଲା। ଏତ୍କି ଲୋକ୍, ହଁ। 6000 ପିଲା ଏନ୍ତା, ହେଁ? ସିଟ୍ ଥିଲା 40ଟା। ବେଶୀ 6000। ଏନ୍ତା ଦେନୁ। ତାପରେ ମୁଇଁ ଯେନ୍ ଯେନ୍ଟା ଦେଇଥିଲି ଆନ୍ସର ରାଇଟିଂ, ଏବେ ସିନା ଡିଜିଟାଲ ବୋର୍ଡ, ହେତେବେଲେ ବ୍ଲାକ୍ ବୋର୍ଡ, ପେନ୍, ସରି, ଚକ୍‌ରେ ଲେଖୁଥିଲି। ସେ ଯେତେ ବି କେତେଟା, 25ଟା କ୍ୱେଶ୍ଚିନ୍ ଦେଇଥିଲା, 25ଟା କ୍ୱେଶ୍ଚିନ୍ ସବୁ ଆନ୍ସର ଜାଣିଥିଲି। ସବୁ। ହେଲେ ନି ଲେଖୁथे ମୁଇଁ। ହଁ। ଖାଲି ପିଲାମାନଙ୍କୁ କେନ୍ତା ଠକେ। ନି ଦେଖିथे ନା। ଲାଷ୍ଟରେ ଥିଲା 10 ମିନିଟ୍ ଦାଦା। ଇଟା ଏକ୍ଜାକ୍ଟଲି ମୋର୍ ଲାଇଫ ଷ୍ଟୋରି କହୁଛେ। ଏଡ୍ ନି କରବାର ଇଟା। ହଁ। 10 ମିନିଟ୍ ଥିଲା। ମାଷ୍ଟର ଦେଖିଦେଲା, ହଁ, ପ୍ରମ୍ପଟର। ଏ ବାବୁ, କହିଲା, ସାର୍, କ୍ୟା କରୁଛୁ? ଇଟା। ଏ ଲେଖତେ କି ନି? 10 ମିନିଟ୍ ପୁରା ସବୁ 25ଟା କ୍ୱେଶ୍ଚିନ୍ ଆନ୍ସର କରୁଛି। 25ଟାରୁ 25ଟା ପାସ୍ ହେଇଥିଲା। ହଁ, ସବୁ ତ ପାସ୍। ସେ 10 ମିନିଟ୍ ଆଗରୁ ଖାଲି, ହଁ, 10 ମିନିଟ୍ ଆଗରୁ ଖାଲି ଦେଖୁଥିଲ। ହଁ। ଯେ ମୋର୍ ସେ ଯେତେବେଳେ ଲିଷ୍ଟ ପଳେଇ ଆଇଲା, ସାଙ୍ଗେ ସାଙ୍ଗେ ରଖିଦିଏ। ଆମେ 12 ବଜେ ସରିଗଲା, 3:30 ବଜେ ଲିଷ୍ଟ ପଳେଇ ଆଇଲା। ହଁ। 2 ନମ୍ବର ଲିଷ୍ଟରେ ମୋରଟା। ବାପରେ। ବହୁତ ବଡ଼ କଂଗ୍ରାଚୁଲେସନ। ସାବାସ୍। ଯେ ବିଶ୍ୱାସ କରି ପାରୁଥିଲ କି ହେଟା ତମେ ହେ କି ନି ସେ ବୋଲି? କେନ୍ଟା? ହେଟା ତମର ନାଁ ଆସଲା ବେଲକେ। ମୋରଟା କେଁ? ହଏ। ମୁଇଁ ଏକ୍ଚୁଆଲ ସିଙ୍ଗଡ଼ା ଖାଉଥିଲି, ହେତେବେଲେ ହୋଟେଲ ଥିଲା। ପୁରା ବେଶୀ ବୋଲି ସେମାନେ କହିଲେ। ହଁ। ଜଷ୍ଟ ସିଙ୍ଗଡ଼ା ଇଆଡ଼େ ଥିଲା, ସେ ଛୋଲା ଦୁକାନ ଥିଲା। ଏବେ ନି, ସାଇଡରେ ରହିଯାଇଛି ସେନ। ତାପରେ ଦେଖିଗଲେ ମୋର୍ ବାପା ଆର୍ ମୁଇଁ ଯାଇଥିଲି ସାର୍। ତାପରେ ଦେଖିଲେ ଯେ ହଁ ଆସିଛି। ତାପରେ କେବେ ଆଡମିସନ କରିଦେମୁ ବୋଇଲେ ଯେ ଡକୁମେଣ୍ଟ ପତ୍ର ଆନଛେ କି? ହଁ, ଆଜି ଦେଇଦିଅ ନା ବୋଇଲେ। ଆର୍ ଆମେ ଡକୁମେଣ୍ଟ ହେନ ଦେଇଦେନୁ ନା। ଆରୁ ସେ ଆଡମିସନ ପତ୍ର ଆର ଦିନ ହେଇଗଲା। କେନ ସେଟା? 6ରୁ ଏଟା ମେଟ୍ରିକ, 4-5 ବର୍ଷ ନା ହେଲା, ଯେତେବେଲେ 7 କ୍ଲାସ୍। କିନ୍ତୁ ଗୁଟେ କଥା, ଆଉ ହେନ ଆଉ ଗୁଟେ ଜିନିଷ୍ ଲାଗି, ଯେହେତୁ ଲାଇଫରେ ମୁଇଁ କେବେ କେନ୍ ଗାଁ ନି ଯାଇଥି, ହେନ ଗଲା ବେଲେ ନିକେ ଗୁଟେ ଝିଅ ଗୁଟେ ଯେନ୍ଟା ବିଦାୟ ଦେସନ୍, ମ୍ୟାରେଜ୍ କରସନ୍ ଦାଦା, ହେନ ଯେତେ ରହବାଟା ନାଇଁ କିନି, ମତେ ପୁରା ହେନ୍ତା, ମତେ ଏଇଟା ବତେଇ ଯୌତୁକ ପତ୍ର ଦେଇକରି ବତେଇଥିଲେ କି? ପୁରା। ଗାଁ ଲୋକ୍, ଗାଁ ଲୋକ୍। ଯୌତୁକ ପତ୍ର ଦେଇଥିଲେ କି ସବୁ? ହେଁ? ଯୌତୁକ ପତ୍ର ଦେଇକରି? ଯୌତୁକ ପତ୍ର ଦେବେ କେନ୍ତା? ହେନ୍ତା ଫିଲିଙ୍ଗସ୍ ଲାଗବା। ବାକସଟେ ଦେଇଥିବେ, ବାକସ ସେ କାଣା ସେ ବରି ବରି କରି ଦେଇଥିବେ। ନୁନ୍, ମିର୍ଚା, ତେଲ, ହଳଦୀ, ଲଡୁ। ମସଲା ସବୁ ଦେଇଥିବେ ନା? ଲଡୁ ଫଡୁ। ତାପରେ ଆଗକେ କାଣା ହେଲା? ତାପରେ ଆଗକେ କାଣା ହେଲା? ଆଗକେ। ଆଉ ଆଗକେ ତାପରେ ହେନ ଗନି ପଢ଼ନି, 6, 7, 8, 8 କ୍ଲାସ୍ ପଢ଼ଲା ପିରିୟଡ଼। ତାପରେ ଆମର କଲେକ୍ଟର ସାର୍ ଯିଏ ଥିଲେ, ହେଲା, ସେତେବେଲେ ସେ ଆମର ଦେବରାଜ ମିଶ୍ର। ହ୍ୟାଲୋ। ସେ ଥିଲେ, ସେ ସାର୍ ଥିଲେ ନା, କ୍ରିକେଟ ଟୋଲୁ କଲେକ୍ଟର। କଥା ହଉଛୁ। ସେ ଗୋଟେ କ୍ୱେଶ୍ଚନଟେ ପଚାରିଥିଲି। କଥା ତୁ ନାଇଁ। ବଞ୍ଚବାର ଲାଗି ଅତି ନେସେସାରୀ, ଆବଶ୍ୟକ ଜିନିଷ କାଣା? ତୁ ନା ନେବୁ ନା ଗୋ। ଅବସର ବାସଗୃହ, ହେଁ? 1 ନମ୍ବର ଥିଲା। ପୁରା ଗୁଟେ ହେଡ଼ା ପଡ଼ଲେ ଗୁଟେ ହାତ ଏନ୍ତା କଲେ। ତୁ ନାନୀ ଦେବୁ ନା। ହେଲା କିନି। ମୁଁ ଲାଷ୍ଟ ବେଞ୍ଚଟା ଫାର୍ଷ୍ଟ ବେଞ୍ଚକେ ପଲେଇ ଆଇଲି ହେତ୍କି। ମତେ ସାର୍ ଫାର୍ଷ୍ଟ ବେଞ୍ଚରେ କରୁଛନ୍ ବୋଇଲେ। ଜାନି। ଏଥର ମ୍ୟାଥ୍ ଦେଇଛନ୍। ପ୍ରିଲିମ୍ସ କ୍ଲିୟର କରି କରି। ତାପରେ ଇଣ୍ଟରଭ୍ୟୁ ଦେବେ, ତାପରେ IAS କମଲ। ଯେନ୍ ଇ ସବୁ ଆମର ଭିତରେ ଅଛେ, ଆମର ଯେନ୍ଟା ଫ୍ରେଣ୍ଡ ସର୍କଲ ଅଛେ, ଏଇ ସବୁ ଦେଖିଛି। ତମକୁ ଗୋଟେ ହଗଟେ କରବାର ଲାଗି ଗୋଟେ। କାଁ? UPSC topper ରେ, UPSC topper. ଏନ୍ତା ନି। କିଏ କହିଲା ପଶ୍ଚିମ ଓଡ଼ିଶାରେ କିଛି ନି ବୋଲିକରି? ଦେଖ, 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 କାଣା ଅଛି? IAS କମଲ ସାଙ୍ଗେ ଆମେ ସାଇଡ୍ କ୍ୟାମେରା ଟିମ୍। ଆର୍ ଆମର ଏରିଆର ଲୋକ୍ ରୁରାଲ ଏରିଆ ବଲସନ୍। ଇଟା ରୁରାଲ ଏରିଆର କମାଲ, ଦେଖ। IAS Kamal ସାଙ୍ଗେ ରୋଡ ସାଇଡ୍ କ୍ୟାମେରା ବାଲା ପାର୍ଟି। ପାର୍ଟି ଚାଲିଛେ। ତ ଆଜିର ଆମର ଟିମ୍ କ୍ରୁର ମିଟଅପ୍ ତ ସରି ଯାଇଛେ, ଆର୍ ବହୁତ ସାରା କଥାବାର୍ତ୍ତା ହେଇକରି ଆମେ ଏବେ ସବେ ଘରକେ ଘର ଯାଉଛନ୍ ନ, ଆଉ ନୂଆ କଥା ମାନେ ଶୁନବାର୍ କେ ମିଲୁଛେ। ତ ଆଜିରଟା ତ ଏଇଛନ୍ କ୍ଲିୟର କର୍ମା, ଏବରଟା ବଲ ତ, ତାପରେ ଆମେ ଏଇଛନ୍ ଘରକେ ଯିମୁ। ତ ଖପ୍ରାଖୋଲନୁ ଆମର ଯେନ୍ ଟିମ୍, ଯେନ୍ କ୍ରୁ ଅଛେ, ଗନ୍ଧମାର୍ଦ୍ଦନ ଗୁଟେ ସତ୍ କଥାରଟା, ତାଙ୍କର୍ ସାଙ୍ଗେ ଭେଟି ଭୁଟା କରି କିଛି କଥାବାର୍ତ୍ତା ହେଇକରି ଫ୍ୟୁଚର୍ ପ୍ଲାନ୍ସ ମାନେ ବି କରି କରି ଆମେ ଟିକେ ପଲେଇଛୁଁ, ଯେନ୍ଟା କି ଗାଧବାର୍ ଲାଗି, କାଏଁଯେ କି ବହୁତ ଖରା ହଉଛେ, ତ ରହି ନି ପାରନୁ ଆମେ। ସକାଲେ ଗାଧେଇଛୁଁ, ଫେର୍ ବି ଆଉ ଥରେ ଗାଧବାର୍ ଲାଗି ଆସିଛୁଁ। ଖରା ତ ଜାନିଛ ଯେନ୍ ଚଟ୍ କରୁଛେ ଯେ ଗୋଡ଼ ହାତ ପୁଡ଼ି ଯିବାର୍ ବେଲ୍ ନି। ତ ଦେଖିପାରୁଥିବ, ଏଇଟା ହଉଛେ ଗନ୍ଧମାର୍ଦ୍ଦନ ପାଖେ ଗୁଟେ ଅଛେ ଆମର୍ ବିଶି ଧରା ବୋଲସନ୍। ତ ସେନ୍କେ ଆମେ ଯାଉଛୁଁ, କାହିଁକି ଇନର୍ ପାଏନ୍ ସଦାବେଲେ ଥଣ୍ଡା ଥିସି, ଆର୍ ସଦାବେଲେ ହେତ୍କି ଏକା ଥିସି, ନି ସରେ, ପଜରୁଛେ କିନି। ଆଉ ଓ ଚିଆଲା ହୋ। ମୋର୍ ମୁଡ଼ା ମାରି ଦେଇଥିଲା ନ। କିଏ ଯାଇଥିବା? ତାର ପଛରେ କିଏ ଯାଇଥିବା? କିଏ ଗଲା ଝିଲୁ? ଇଟା ଦେଖି ପାରୁଥିବ ଯେ ପ୍ରିନ୍ସ ବ୍ଲଗ, ଇଟା କାଣା କରୁଛ? କାଣା କରୁଛେଁ? ନିଜର ପ୍ୟାଣ୍ଟ ସାର୍ଟ, ନିଜର ସୁ ସବୁ ନିଜେ ଛଡ଼ାବାର କଥା। କାଣା ଭାବୁଛ? ସଦା ହୋ। ତାମାନେ ଯେଡ଼େ ଅଛେ ତାର ଗଛ ବି ଏଡ଼େ, ବ୍ୟାଗ ଭାଙ୍ଗି ମୁଆଁ ଗଲା ଭାଇ। ସେତି ହିଟ ଉଟା ପଡଲା ଭାଇ, ଦେଖ, ତୁମର ଘରେ ଉଡ଼ବେ ନ। କାଁ ହଉଛୁ? ଏ ଭାଇ, ଚିରି ହେବା ପୁଟା। ଦେଖ, ପୁଟା ପୁଟି ଚିରି ହେବା, ଇବୁଆ। ମାଉଣ୍ଟେନ୍ ଡ୍ୟୁ ଡରକେ ଆଗେ ଜିତେ। ଦେଖ, ଭାଙ୍ଗି ମୁଆଁ ଗଲେ। ବା। ଦେଖ, ଚିରି ଚୁରା ହେବା। ଭାଙ୍ଗବା ବେ ହେଟା। ଭାଙ୍ଗବା ହେଟା, ଯେନ୍ଟା ମାରିଛୁ। ଦେଖ, ରାତିରୁ ତ ହେଲେ ନି କହେବୁ ନ। ସତ କେଁ? ହଁ। ତ ବଢ଼ିଆ। ଫାର୍ଷ୍ଟ ଟାଇମ୍ ଟ୍ରାଏ କର୍ମା। ଏ ଭା, ଏ ତ ଲେଉଡ଼ି ଯାଉଛେ ନ ରେ। ମୁଇଁ ଆରୁ। ତ ଦେଖ, ଶୁଇ ଶୁଆ କରି, ଖାଇ ପିଇ କରି, ଉଠି ଉଠା କରି, ଜନ୍ ଲେମ୍ବୁ ପାଏନ୍ ଆମର୍ ହାତକେ ପଲେଇଲାନ। ଚିୟର୍ସ! ପିଇଦେମା ଆର୍ ଫେର୍ ଯିମା। କେନ୍ଥି ଯିମା କହ? କେନ୍ ଯିମା? ହେଟା ଭିଡିଓରେ ଦେଖବ କେନ୍କେ ଯିମା ଯେ। ହେନ୍ତା ହେ? ଠିକ୍ ଅଛେ। ଆର୍ ଟିକେ ଚିନି ଲାଗ୍ବାର୍ କଥା ଭାଇ, କେନ୍ତା ବନେଇଛୁ ଯେ। କାଁ ଜୁହାର ହୋ, ହେଲୋ କର। କାଁ ବୋଲଛ? ଆମର୍ ଟ୍ରେଲର ଦେଖଲ କି ନି? ଦେଖନୁ ଆଜ୍ଞା। କେନ୍ତା ଲାଗିଛେ? ଭଲ୍। ଭଲ୍ ଲାଗଲା ତ? ତ ଧଣ୍ଡାମୁଣ୍ଡା ଗାଁକେ ବି ଆମେ ପଲେଇ ଆସିଛୁ, ଯେନ୍ଟା କି କାଁ କରି ପୋଷ୍ଟର ଲଗେଇ, ତ ପୋଷ୍ଟର ଅଛେ ଦେଖ। ତ ଇଟା ମୋର୍ 1K ହେବାର ଖୁସିରେ ଇଟା ଆଡଭାନ୍ସ ମୁଇଁ ଭୁଜି ଦେଇଦେନି ନ ଦେଖ। ଇଟା ଭୁଜି ନି ସେ ବାବୁ। କାଏଁ ଚାହା ଏତେ ପିଇସୁ ବୋଲଛନ୍? ମୁଇଁ ଯେନ୍ ହିସାବେ ଚାହା ପିଉଛୁ କି ନି, ରାତେ ଖାନା ଖୁନି ନି କହୁତେ ମନେ ଦିନରେ ତ ବୋଲେ ଅନ୍ନ, ବାକି ଆମର୍ ତୋର ନି ଯୁଦବା ନା। ଇ କ୍ୱେଶ୍ଚନ ର ଆନ୍ସର କେନେ ମୋର୍ ପ୍ରିତେଶ ଭାଇ ଦେବା। ଚାଲ। ନି, ଦେଖ। तुम चाय कहो तो ସିଧା, ସିଧା ଦେମା। प्यार समझ ले। ସିଧା, ହଁ। ସିଧା ଦେମା। ଏଇଛନ୍ କହ। ନାଇଁ, ନାଇଁ, ନାଇଁ। ଆକ୍ଚୁଆଲି ଚାହା କାଣା ସେ କହମି କେଁ? ସେ ନି କହେସନ୍ କେଁ ବେଲେ, ମନୁଷ୍ କେ ଯେତେ ଟେନସନ୍ ଯେତେ ବି ଥାଉ, ମୁଇଁ ଦୁନିଆ ଭରର ଟେନସନ୍ ଗୁଟେ ଚାହା ପାସରି ଯିବ। ନାଇଁ, ଗୁଟେ ଗୁଟେ ଜାଗା ଦେଖ, ଥରେ ଗୁଟେ ବର୍ଷ ତୋର ସୋର ଅଛେ କେଁ? ଆମର୍ ଗାଁଟା ଗୁଟେ, ଆଉ ଗୁଟେ ବେନକ୍ରା ମୁଇଁ ଯେତେବେଳେ ଜଜମେଣ୍ଟ କରିଥିଲି କି ନି, ସୂର୍ଯ୍ୟ ଉଦିତ ଥିଲା ନା ଆମେ ଜଜମେଣ୍ଟ କରୁଥିଲୁ। ହେଁ? ଯେନ୍ ଆମର୍ ଖାତା ମାନେ ସବୁ ଓସ୍ରେ ଭିଜି ଯାଇଥିଲା। ସୋର ଅଛେ କେଁ? ଅଧା ଲିମି ଯାଇଥିଲା, ଯେ ଭାଗ୍ୟ ଭଲ୍ ଯେ ଅଲଗା ଥିଲା, ଉତରେଇ ଦେନି। ତ ହେଦିନ ମୁଇଁ ବି ଚାହା ପିଇଛେଁ ହେତ୍କି। ଭାଇ, ତମେ ତ ଦେଖୁଛେ ମୁଇଁ ସକାଲୁ ସନ୍ଧ୍ୟା। ହଁ, ଦେଖ, ଲେକିନ୍ ତ ହେଦିନ ଅନୁମାନ କଲ କି ନି? 1 ବଜେ ସେନ ଟାଇମ୍, ଫିର୍ ବି ଚାହା ନି, ହେଟା ନି ସରିଥିଲା ଆମର, ହେନ୍ତା ମାନେ। ବହୁତ, ମୁଇଁ ତ ମନା ନି କରେ। ସେ କାଁ ବୋଲସନ୍ କି ଯଦି ଫ୍ୟୁଚରରେ କାଣା ହେବା ବେଲେ କି ନି, ଯୌତୁକ ଫୌତୁକ ନି ମାଗେନ ବିହା ଘର ଫୋନ୍ ହେଲେ। ଚାହା ମନା। ଚାହା ମାଗବ। ତୁଇ ଗୁଟେ କାମ କରବୁ। ଶୁନ୍, ଶୁନ୍, ତୁଇ ଯୌତୁକ ନି ମାଗବୁ ନା। ବିହା ପରେ କାଣା କହେବୁ ଜାନିଛୁ? ଚିନି ଦୁଇ ଟ୍ରକ୍, ଚାପତି ବଗିଚାଟେ ଯେନ୍ତା। ଥର୍ମୋଫ୍ଲାସ୍କ। ଶୁନ ନଦା, ଯେ ମୋର୍ ଦିଲ୍ କେ ଖୁସ୍ କରି ପାରବା କି ନି, ପହଲା ତ ଚାହା ବନେଇ ଜାନୁଥିବାର କଥା। ବେସ୍, ବେସ୍। ଆନ, ଆନ, ଆନ। ଘର୍ ଦେଖି ଗଲା ବେଲେ ଚାହା ଟିକେ ପିଇଲା ବେଲେ ମୁହଁ ନି ଦେଖବାର୍ ପଡ଼େ ନ, ସେ ଢାପି ଦେ, ମୁହଁ ନି ଦେଖବାର୍ ପଡ଼େ ନ, ଚାହା ବେଲେ ସିଲେକ୍ଟେଡ୍। ଇଟା ତାର୍ ମାନେ ଯେନ୍ କଥା ତମକୁ କେନ୍ଟା ଲାଗିଲା, ସେ କେନ୍ଟା ଲାଗିଲା, ଏଇଟା ତମେ ଭିଡିଓରେ ତ କହି ଦଉଛୁ ବୋଲେ। ହେଟା ଜାନି ଯିବେ। ଜାନି ଯିବେ, ନ, ଯେନ ସେ ଯେନ ବନାବାରଟା ସେମାନେ ଫର୍ମ ପକାବେ। ହଁ। ଜୁଆ ଦେଲେ ସେମାନେ ଫର୍ମ ପକାବେ। କାଣା କାଣା ରିକ୍ୱାରମେଣ୍ଟ ଅଛି ସେମାନେ ଜାନଛନ୍। ଯେନାବାରଟା ହଉ, ବନାବାରଟା ଶିଖନ୍ ସେମାନେ। ସତ୍ କଥା କହେମି କେଁ? ସିଗାରେଟ, ବିଡ଼ି, ମଦ, ଗଞ୍ଜେଇ, ଇଟା ନୁ ତ ବେଷ୍ଟ ହେ। ମୋର୍ ପରିବାର ସବୁବେଲେ ଇଟା ବି ଭଲ୍ ନି ସେ ବାବୁ। ସକାଲେ ତମେ ସନ୍ଧ୍ୟା, ଆମେ ଯେତେ ହେଲେ ଭେଟ୍ ପଡୁଛନ୍ ଚାରଟା, ଇମାନେ ଦୁଇ ଚାର, ଚାର, ଆଠ କୁଟି ଦେସନ୍। ହେଁ? ଆର୍ ଆମେ ଗୁଟେ ଗୁଟେ। ବେଲେ ଧର କଥା କେ। ଛଅ ଲୋକ ଅଛୁ ଆଜ୍ଞା। ମନ୍ଦିର ନିକେ ଯାଉଛୁ। ଧର କିଏ କେଁ ଅଛ ବାଜି। ଜୟ ଜଗନ୍ନାଥ ସ୍ୱାମୀ କି ଜୟ, ହର ଶଙ୍କର ଜୟ, ଗନ୍ଧମାର୍ଦ୍ଦନ। ତ ଦେଖି ପାରୁଥିବ କେନ୍ତା ନୂଆ ନୂଆ ସ୍କ୍ରିପ୍ଟ ମାନେ ବି ଆସି ଯାଉଛନ୍ ଆମର୍ ପାଖକେ। ମୁଭି ନୁହେଁ ଆସେ ତାହେଲେ, ବାକି ବହୁତ ବଢ଼ିଆ ବଢ଼ିଆ ସ୍କ୍ରିପ୍ଟ ମାନେ ଆସିଗଲାନ। ଦାଦା ଭଲ୍ ଟାଇଟଲ୍ ଦେଲେ ନା, ଟାଇଟଲ୍ କାଣା ଦାଦା କହିଦେ ଟିକେ। ଆଖି କଟା ନି ଗଡ଼େ। ଆଖି କଟା ନି ଗଡ଼େ, ବହୁତ ଜଲଦି ଉପରେ କାମ ହେବା, ବହୁତ ବହୁତ ହି ଜଲଦି। ସବୁଥିରୁ ଚନ୍ଦନ, ତୁମେ ଆସ, ସାଙ୍ଗରେ ଆସ। ଭାଇ, ହଁ ଭାଇ। ଭାଇ, ଧନ୍ୟବାଦ ଜଣା, କେତେ ଖବର ମାନୁଛ। ସ୍ପନ୍ଦନ, ତୁମେ ଆସ, ହରିଶଙ୍କର ଆସ, କେବେ ଆସ। ଠିକ୍ ହେଲା। ଆସବା ଦାଦା। ଆରେ ସବୁ ଯଦି ଇନ ଲାଇଭ୍‌ରେ କହିଦେବେ ବେଲେ କାଁ ମଜା ଲାଗ୍ବା ହୋ। ସବୁ କଥା ନି କହିଦେଲେ ତ ଫିଲ୍ମ ସରଲା। ହଏ, ବାକି ବହୁତ ଜଲଦି ଆସୁଛେ ହେଲା। ଫୁଲ୍ ମୁଭି ବହୁତ ଜଲଦି ଆସୁଛେ। ଯା ହଉ, ଆମର ଠିକ୍ ଟାଇମ୍‌ରେ ପଲେଇ ଆଇଲେନ ଆମର ଏରିଆର album star, reel star, mister ପ୍ରେମ ମେହେର। ମୁଇଁ ହସ୍ପିଟାଲ ରହିକରି ପାଗଲ ଭଳିଆ ଦିଶେ। ପାଗଲ ଭଳି ଷ୍ଟାର ଥିଲା କି ନାଇଁ? ପାଗଲ ପାଗଲ ନୁ। ଆମର ପୋଷ୍ଟର ସେଇଟା ଲାଗିଛେ, କେନ୍ତା ଲାଗୁଛେ ଟିକେ କହ। ପୋଷ୍ଟର ବହୁତ ବଢ଼ିଆ ଲାଗିଛେ। ଆଉ ଏଥିର ବିଷୟରେ ଇଣ୍ଟରଭ୍ୟୁ ମୁଁ କେଲକା ଦେମି। କେଲକା ଦେବ ତ? ଠିକ୍ ଅଛେ। ବହୁତ ଦିନ ପରେ କାଁ ବୋଲସନ୍ ନୁ? ଜେ ଆର୍ ବୀରୁ।